ମୋର୍ ସମିଆ ମାସେ କି କେତେ ଟଙ୍କା କମାସି? ନିବେଶ ଦାଦା ବିହା ହେଲେ ନ କାଏ? ଷ୍ଟୁଡିଓ ଯେନ୍ ବନାଲେ କେତେ ଟଙ୍କା ଖର୍ଚ୍ଚା ହେଲା? ତିନିଟା କ୍ୱେଶ୍ଚନ୍। ସମସ୍ତେ ମତେ କମେଣ୍ଟ ବି କଲେ ଆଉ ପର୍ସନାଲ କହେଲେ, ଯେବେ ଯିବୁ ପଚରାବୁ କହିଛନ୍। ଦେଖୁନ୍, ମୋର୍ ସମିଆର ଇନକମ୍ଟା ମୁଇଁ ଆଗରୁ ଆଉ ଗୁଟେ ଇଣ୍ଟରଭ୍ୟୁରେ କହିଥିଲି ମୋର୍ କି ପ୍ରତ୍ୟେକ ମାସ ଅପ୍ ଡାଉନ୍, ଅପ୍ ଡାଉନ୍ ହେଇଥିସି। ଆପଣ ତ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍, ୟୁଟ୍ୟୁବ୍ରେ କେତେ ଇନକମ୍ ହେସି ଆପଣ ଭଲସେ ଜାଣିଥିବେ। ଦିନ ରାତ ଲୋକର୍ ଲାଗି କରସି କେତେ କାମ, ଦିନ ରାତ ଲୋକର୍ ଲାଗି କରସି କେତେ କାମ, ମୋର୍ ସମିଆ ବୁଝି ପାରୁଛେ ଲୋକର୍ ଅସଲି ଦାମ। ସତ୍ ବାଟେ ଚାଲୁଛେ ବୋଲି ନାଇନ ତାହାକେ ଭୟ, ସତ୍ ବାଟେ ଚାଲୁଛେ ବୋଲି ନାଇନ ତାହାକେ ଭୟ, ଯାହିଁ ଗଲେ ଛାତି ପିଟି କହେସୁଁ ମୋର୍ ସମିଆ ଜୟ, ଯାହିଁ ଗଲେ ଛାତି ପିଟି କହେସୁଁ ମୋର୍ ସମିଆ ଜୟ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବ। ଆଜି ମୋର୍ ସାଙ୍ଗେ ଅଛନ୍ ରିପୋର୍ଟର ନିବେଶ ପାଣିଗ୍ରାହୀ ଦାଦା। ପହଲା ତ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଦାଦା ୱେଲକମ୍ କରମୁ। କେନ୍ତା ଅଛ? ବହୁତ ବଢ଼ିଆ ଅଛେ। ଆପଣ କେନ୍ତା ଅଛନ୍? ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ଆପଣଙ୍କର ସାଙ୍ଗେ ଭେଟ୍ ପଡ଼ି କରି ବହୁତ ଭଲ୍ ଲାଗଲା। ବହୁତ ଦିନୁ ଭାବିଥିନି ଯେ ଆପଣଙ୍କର ସାଙ୍ଗେ ଟିକେ ଭେଟ୍ ହେମି ଆଉ ଆପଣଙ୍କର ବିଷୟରେ ଟିକେ ଜାନବାର୍ ଲାଗି ଚାହୁଁଛେଁ। ପହଲା ତ ଆପଣଙ୍କର ପରିବାର ବିଷୟରେ ଟିକେ କହୁନ୍, କିଏ କିଏ ଅଛନ୍ ପରିବାରରେ? ନା, ପରିବାରରେ ମା, ବାପା, କାକା, ବଡ଼ବାପା, ଆଣ୍ଟି, ଭାଇ, ଭଉଣୀ ଅଛନ୍ ସମସ୍ତେ। ଆପଣଙ୍କର ଏଜୁକେସନ୍ ବାବଦରେ ଟିକେ ଜାନମା। ଯେତ୍କି ବେଲେ ଆପଣ ସ୍କୁଲ ଲାଇଫରେ ଦୁଷ୍ଟ ହଉଥିଲେ କି କେନ୍ତା, ପଢ଼ାପଢ଼ି କେନ୍ତା କରୁଥିଲେ? ପଢ଼ାଟା ଜୀବନର ଗୁଟେ ମୂଳ ତାର୍ ନିହିଟା। ସେ ସମିଆରେ ଜୁଆନ ବୟସେ, ଛୁଆ ବୟସେ ବୋଲସନ୍, ସେ ସମିଆରେ ମଉଜ ମସ୍ତି ତ ସମସ୍ତେ ପ୍ରାୟ କରସନ୍। ଆଉ ଆମେ, ମୋର୍ କଥା ଯଦି କହେମି, ମୁଇଁ ଗୁଟେ ବ୍ୟାକ୍ ବେଞ୍ଚର୍ସ ଆଏ, ମାନେ ମଉଜ ମସ୍ତିରେ ବେଶୀ ଧ୍ୟାନ। ହେଲେ ପାଠ ବି ସେ ସମିଆରେ ବହୁତ ବଢ଼ିଆ ଚାଲିଥିଲା। ଖାଲି ଯେତେବେଲେ ମୋର୍ କମ୍ପ୍ଲେନ୍ ବହୁତ ଆସେ ଘରକେ, ସେତେବେଲେ ଗୁରୁଜନ ମାନେ କହନ୍ କି ଆପଣଙ୍କର ବାବୁ ପାଠ ସାଠ ଠିକ୍ ଠାକ୍ ପଢୁଛେ ଯେ, ବାକି ଉତ୍ପାତ ବନେ ହଉଛେ। ଇଟା ଗୁଟେ ଥାଏ ମଉଜ ମସ୍ତିର ସମିଆଟେ ସେତେବେଲେ। ପହଲା ପହଲା ଆପଣ ମୋଟିଭେସନାଲ ଭିଡିଓ କରୁଥିଲେ ୟୁଟ୍ୟୁବରେ। ମୋଟିଭେସନାଲ ସ୍ପିକରରୁ ରିପୋର୍ଟର ଜର୍ଣ୍ଣି କେନ୍ତା ଥିଲା? ମୁଇଁ ଯେତେବେଲେ ଷ୍ଟାର୍ଟ କରିଥିଲି ମୋର୍ ସମିଆ, ମୋର୍ ସମିଆ ତ ହେନ୍ତା କେନ୍ସି ମୁଇଁ ଭାବି ନି ଥାଇ କି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲମି, ତାର୍ ନାଁ ଇଟା ଦେମି ଆଉ ଇ ପ୍ରକାରର ଭିଡିଓ ମାନେ ବନାମି, ହେନ୍ତା କେଭେ ନି ଭାବିଥାଇ। ମୁଇଁ ଆଗରୁ ବି ସବୁ ଇଣ୍ଟରଭ୍ୟୁରେ କହିଛେଁ ମୋର୍ କି ମୋର୍ ଯେନ୍ ପରିସ୍ଥିତି ଥିଲା, ସେ ପରିସ୍ଥିତିନୁ ମୁଇଁ କେନ୍ତା ହିସାବେ ଲଢ଼ିଛେଁ, ସେଟା ମୁଇଁ ଜାନିଛେଁ। ଆଉ ସେତେବେଲେ ମୁଇଁ ଫିଲ୍ କରିଥିଲି କି ମୁଇଁ ଯଦି ଏନ୍ତା ମାନେ ଖରାପ୍ ପରିସ୍ଥିତିରେ ରହିଯାଉଛେଁ, ଦୁଃଖେ ରହୁଛେଁ, ତାହେଲେ ଆମର୍ ଭାଇ ଭଉଣୀ ମାନେ କେନ୍ତା ହିସାବରେ ରହୁଥିବେ, ଯେନ୍ ମାନେ କି କିଛି ସହି ନି ପାରୁଥିବେ। ଇ ପ୍ରକାର ଭାବନାଟେ ଆସ୍ଲା ଆଉ ସେତେବେଲୁ ମୋର୍ ସମିଆ ଷ୍ଟାର୍ଟ ହେଇଥିଲା। ମୋର୍ ସମିଆ ଷ୍ଟାର୍ଟ ହେବାର୍ନୁ ସେଥିର୍ଲାଗି ଖାସ୍ ମୋଟିଭେସନାଲ୍ ଭିଡିଓ ମାନେ ଆସିଥିଲା ମୋର୍ ସମିଆରେ, ଯେନ୍ଟା କି ମୁଇଁ ନିଜେ ମୋଟିଭେଟ୍ ହୁଏ ଆଉ ଲୋକଙ୍କୁ ମୋଟିଭେଟ୍ ବି କରେ। ସେନୁ ଆରମ୍ଭ ହେଲା ମୋର୍ ସମିଆ। ମୋର୍ ସମିଆ ଆରମ୍ଭ ହେଲା ଧୀରେ ଧୀରେ। ମୁଇଁ ଗାଁରେ ରହୁଥିଲି ସେତେବେଲେ। ଗାଁରୁ ଇନକେ ବଲାଙ୍ଗୀର ଆସ୍ଲି। ବଲାଙ୍ଗୀର ଆସ୍ଲା ପରେ ବଲାଙ୍ଗୀରରେ ଦେଖିଲି କି ବହୁତ ସାରା ପ୍ରକାରର ଖବର ମାନେ ଯେନ୍ଟା ଲୁକି ରହିଯାଉଛେ, ଲୋକଲୋଚନକେ ଆସି ନି ପାରୁଛେ, ଆଉ ବହୁତ ପ୍ରକାର କଥା ମାନେ ରହିଛେ। ସେଥିର୍ଲାଗି ମୁଇଁ ମାଇକ୍ ଧରଲି, ମାଇକ୍ ଧରିକିରି ଆରମ୍ଭ କଲି ମୋର୍ କାମ୍କେ। ଆଉ ଯେନ୍ ଦିନୁ କାମ୍ ଆରମ୍ଭ କଲି, ସେଇ ଦିନରୁ ଆପଣମାନେ ସମସ୍ତେ ଦେଖୁଛନ୍। ସବୁ ମା ବାପା ଚାହେସନ୍ ଯେ ମୋର୍ ପିଲା ପଢୁ, ପଢଲେ ସେ ଚାକିରିଟେ କରବା ବୋଲିକରି। ଯେତ୍କି ବେଲେ ଆପଣ ପହଲା ପହଲା ରିପୋର୍ଟିଂ କରମି ବୋଲିକରି ଘରେ କହିଲେ, ଘରେ ସହଯୋଗ କରୁଥିଲେ କି ନି, ସାଙ୍ଗସାଥି ସହଯୋଗ କରୁଥିଲେ କି ନି? ନାଇଁ, ଇଟା କହବାର୍ କଥା, ମୁଇଁ କେଭେ ନି କହି କି ଘରେ ମୁଇଁ ରିପୋର୍ଟିଂ କରମି ବୋଲି। ଆଜ୍ ତକ୍ ବି ନି କହବାର୍। ଯେନ୍ କାମଟା ଚାଲିଛେ, ଚାଲିଛେ, ଘରେ ଦେଖୁଛନ୍, ଜାନୁଛନ୍। ହଁ, ଇଟା ଗୁଟେ କଥା ହେ, ସମସ୍ତଙ୍କର୍ ମା ବାପା ସବୁବେଲେ ଚାହେସନ୍ କି ଆମର୍ ଘରର୍ ପିଲା କି କିଛି ଗୁଟେ କାମଟେ କରୁ, ଯେନ୍ଥିରେ ଶାନ୍ତି ଶୃଙ୍ଖଳାରେ ହେଇପାରବା। ବାକି ଯେନ୍ ମୋର୍ ସମିଆ ଯେନ୍ ରିପୋର୍ଟିଂଟା ଚାଲିଛେ, ସେଇ ରିପୋର୍ଟିଂରେ ବହୁତ ଲୋକଙ୍କୁ ଅସୁବିଧା ବି ହଉଛେ। ତ ସେଥିର୍ଲାଗି ଘରର୍ ଲୋକମାନେ ମାନେ ଟିକେ ଇଏ ହେସନ୍, ମାନେ ଟିକେ ଦୁଖୀ ହେସନ୍। ଫେର୍ ବି ଯେତେବେଲେ ଜାନସନ୍ କି ଲୋକଙ୍କର୍ ଲାଗି ଲଢୁଛେ, ସେତେବେଲେ ସେହି ଦୁଃଖକେ ସେମାନେ ବି ମାରି ଦେସନ୍ ଆଉ ଖୁସ୍ ହେସନ୍, ବାକି ମନ୍ ଭିତରେ ଟିକେ ଦୁଃଖ ରଖିଥିସନ୍ ଭଳିଆ ଲାଗ୍ସି। ଏମଏଲଏ ହଉ କି ଏମପି ହଉ, ଯିଏ ବି ହଉ, ଯେଡ଼େ ବଡ଼ ଅଫିସର ହଉ, ଯଦି ଦୁର୍ନୀତି କଲା ବେଲେ ମୋର୍ ସମିଆ ସେ ଜାଗାକେ ଯାଇକରି ଆବାଜ ଉଠାସି। ଯଦି କହେମା ବେଲେ ଗରିବର ଆବାଜ ହଉଛେ ମୋର୍ ସମିଆ। ଆପଣ ଗୁଟେ ଗୁଟେ ଜାଗାକେ ନ୍ୟୁଜ୍ କରବାର୍ ଲାଗି ଯାଏସନ୍, ସେ ଜାଗାରେ ଆପଣଙ୍କୁ ଧମକି ଦେସନ୍। ଯେତ୍କି ବେଲେ ଆପଣଙ୍କୁ ଧମକି ଦେସନ୍, କେଭେ ଏନ୍ତା ଫିଲିଂ ଲାଗିଛେ କେଁ, ମୁଇଁ ରିପୋର୍ଟର ହେଇକରି ଭୁଲ୍ କାମ କରିଦେନି? ଆପଣ ଯଦି ଚାକିରି କରିଥିତେ ବେଲେ ବିନ୍ଦାସ କାମ କରିଥିତେ, ପଇସା ପାଇଥିତେ। ରିପୋର୍ଟର ହେଲେ ଯେ କେତେ ନି କେତେ ଧମକି ଶୁନବାକେ ପଡୁଛେ। ମୁଇଁ ଆପଣଙ୍କର ନ୍ୟୁଜ୍ ଗୁଟେ ଦେଖୁଥିନି, ଆପଣ ଗୁଟେ ଜାଗାକେ ଯାଇଥିଲେ ଆଉ ସେ ଜାଗାରେ ରିପୋର୍ଟରଟେ ଆପଣଙ୍କୁ ଇ ଜାଗାକେ ନି ଆସିବୁ ବୋଲିକରି କହିଥିଲେ। ଯେତ୍କି ବେଲେ ଇ କଥା ଶୁନଲା ପରେ ଆପଣଙ୍କୁ କେନ୍ତା ଲାଗ୍ସି? ନାଇଁ, ଦେଖୁନ୍, ଗୁଟେ ରିପୋର୍ଟର ହେଇକରି ଜଣେ ରିପୋର୍ଟର ମନା କରସି, ସେଟା ଗୁଟେ ମୋର୍ ଲାଗି ଦୁର୍ଭାଗ୍ୟର କଥା ଏ। ସେଟା ମୁଇଁ କାମ୍ କାଣା କରୁଛେଁ, ସେଟା ସମସ୍ତେ ଜାନୁଛନ୍, ସେଥିର୍ଲାଗି କିଛି କହବାର୍ କେ ନି ପଡ଼େ। ଆଉ ଆପଣ ପ୍ରଶ୍ନ କଲେ କି ଆପଣକେ ଲାଗ୍ସି କେଁ କି ରିପୋର୍ଟର ହେଇକରି ଭୁଲ୍ କାମ୍ କରିଦେଲି। ଏନ୍ତା ଦୁନିଆରେ କେନ୍ସି କାମ୍ ନାଇଁନ, ଯେନ୍ସି କାମ୍ରେ ଜଣେ ପୋଜିସନ୍ରେ ଅଛନ୍ ଆଉ ସେହି କାମ୍ରେ ସେ ଖୁସ୍ ଅଛନ୍। ଆମେ ଯଦି ଦେଖମା, ଆପଣ ଗୁଟେ କ୍ଲାର୍କର କଥା କହୁନ୍, ସେ ମାସକ ଠନ୍ ଠନ୍ ପଇସା ପାଉଛେ। ପଇସା ପାଇଲା ପରେ ସେ କାଣା ସୁଖେ ଅଛେ? ସେ ତାର୍ କାମ୍ରେ କାଣା ରିସ୍କ ନାଇଁନ? ଜଣେ ରେଲୱେ ଲୋକୋ ପାଇଲଟ୍, ସେ ଯେନ୍ କାମ୍ଟା କରୁଛେ, ସେ କାମ୍ରେ ସେ କାଣା ଖୁସ୍ ଅଛେ? ଆମେ ଯଦି ଏନାଲିସିସ୍ କର୍ମା, ବହୁତ ଲୋକ୍, ପ୍ରାୟ ଲୋକ୍ ଖୁସ୍ ବି ରହେସନ୍। ଯେନ୍ ମନକେ ଦେଖବେ କି ଗୁଟେ ଟିଚର୍ଟେ, ଟିଚର୍ ଉପରେ କେତେ ପ୍ରଭାବ ପଡ଼୍ସି, ସେମାନେ ଜାନିଛନ୍, ଯେନ୍ଟା କି ସେମାନେ କରୁଛନ୍। ସେଥିର୍ଲାଗି ମତେ କେଭେ ଇଟା ବିଚଳିତ କେଭେ ନି କରେ କି ମୁଇଁ ଯେନ୍ ଜାଗାରେ ଅଛେଁ, ମୁଇଁ ବେଷ୍ଟ ଜାଗାରେ ଅଛେଁ, ଆଉ ମୋର୍ କାମଟା ମୁଇଁ ବହୁତ ଭଲ୍ସେ କରୁଛେଁ। କାଁ ହେଲା ଯେ, କାଏଁ ଯେ କି ଆମର୍ ଯେନ୍ କାମଟା କରୁଛୁଁ, ଆପଣ ମତେ ଦେଖିଲେ କି ଏନ୍ତା ଭାବୁଛନ୍ ମୋର୍ ଭାବନାଟା, ଆପଣଙ୍କର୍ ଲାଇଫ୍ରେ କେତେ ଷ୍ଟ୍ରଗଲ୍ ଆପଣ କରୁଛନ୍, ଆପଣ ଜାନିଛନ୍। ଆପଣଙ୍କୁ ଦେଖିଲେ ଲୋକକେ ଲାଗ୍ବା କି ଆପଣ ସୁଖେ ଅଛନ୍, ହେଲେ ଆପଣ ନିଜେ ଜାନୁଥିବେ କି ଆପଣ କେତେ ଦୁଃଖେ ଅଛନ୍। ହେନ୍ତା ଆମେ ଯେତେବେଲେ ନିଜର୍ ଉପରେ ଆସି କଥାଟା, ସେତେବେଲେ ଦୁଃଖ ଜନା ପଡ଼୍ସି। ଅଲଗା ଲୋକଙ୍କର୍ ଯେତେବେଲେ ଆମେ ଦେଖିଦେସୁ, ସେତେବେଲେ ଆମକେ ସୁଖ ଲାଗ୍ସି। ହେଥିର୍ଲାଗି କେଭେ ଇ ଜିନିଷ୍କେ ବିଚଳିତ ନି ହେବାର୍ କଥା। ନିଜେ ଯେନ୍ ପୋଜିସନ୍ରେ ଅଛୁଁ, ସେହି ପୋଜିସନ୍ ଏକା ବେଷ୍ଟ ରହିଥିସି। ସେଥିରେ ସମସ୍ତଙ୍କୁ ଖୁସ୍ ରହବାର୍କେ ମାନେ ବାଧ୍ୟ ଆଏ, ଖୁସ୍ ରହବାର୍ କଥା ବି। ଇଟା ଯେନ୍ ରିପୋର୍ଟିଂ କାମଟା, ଇ ରିପୋର୍ଟିଂ କାମରେ ଇଟା ଗୋଟେ ପାର୍ଟ ଆଏ, ଇଟା କିଛି ନୂଆ ଜିନିଷ୍ ନାଇଁ ହେବାର୍। ଯେନ୍ ମାନେ ଆପଣ ମୁଇଁ ବୋଲିକିରି ନି ସେ ଇ ଦୁନିଆରେ ଏକ୍ଲା ନି ସେ। ଆଗରୁ ମାଇନ୍ତା ଗୁନ୍ତା ଆଜ୍ଞା ମାନେ ଯେନ୍ ମାନେ ରିପୋର୍ଟିଂ କରି ଆସିଛନ୍, ସ୍ୱଚ୍ଛ ଭାବରେ, ସେମାନଙ୍କର ଉପରେ ବି ବହୁତ ସାରା ଆକ୍ରମଣ ହେଇଛେ, ବହୁତ ସାରା ଧମକି ବମକି ସବୁ ଆସିଛେ। କିନ୍ତୁ ସେମାନେ ହାର ନି ମାନିକିରି ଆଗକେ ଲଢ଼େଇ କରି ଚାଲିଛନ୍। ସେଥିର୍ଲାଗି ବୋଲି ତ ଆମର୍ ଇ ଅଞ୍ଚଳରେ କିଛି ସ୍ୱଚ୍ଛତା ବନି ରହିଛେ। ସାମ୍ବାଦିକର ଅଞ୍ଚଳରେ ଭୂମିକା ବହୁତ ଆଏ। ସୋସିଆଲ ମିଡିଆ ଗୁଟେ ଏନ୍ତା ପ୍ଲାଟଫର୍ମ ଆଏ, ସମସ୍ତଙ୍କୁ ସୁଯୋଗ ଦଉଛେ, ନିଜର ଭିତରେ ଯାହା ଟ୍ୟାଲେଣ୍ଟ ଅଛେ, ଆମେ ତାହାକେ ଶୋ କର୍ମା। ସୋସିଆଲ ମିଡିଆ ଲାଗି ଆଜି ଆପଣଙ୍କୁ ସମସ୍ତେ ଜାନି ପାରୁଛନ୍। ସୋସିଆଲ ମିଡିଆରେ କେତେ ନି କେତେ ଲୋକ୍ କାମ କରୁଛନ୍, ଅଧା ଲୋକ୍ ସକ୍ସେସ୍ ହଉଛନ୍ ଆଉ ଅଧା ଲୋକ୍ ସକ୍ସେସ୍ ହେଇ ନି ପାରବାର୍। ଯେତ୍କି ବି ଲୋକ୍ ସକ୍ସେସ୍ ନି ହେଇ ପାରବାର୍, କେନ୍ତା ହିସାବେ କାମ କଲେ ସକ୍ସେସ୍ ହେଇ ପାରବେ? ନାଇଁ, ସକ୍ସେସ୍ ହେବାରଟା ଆଉ ସୋସିଆଲ ମିଡିଆରେ କାମ କରବାରଟା, ଏଇଟା ଗୋଟେ ଡିଫରେଣ୍ଟ ଜିନିଷ୍ ଏ। ଆମେ ସକ୍ସେସ୍ ସେତେବେଲେ ହେଇପାରମା, ଯେତେବେଲେ ଆମର୍ ଜୀବନରେ ଡିସିପ୍ଲିନ୍ ଥିବା, ଆମେ ତ୍ୟାଗ ଦେଇ ପାରୁଥିମା, କନସିଷ୍ଟେନ୍ସି ରହିଥିବା। ଯେନ୍ତା ଇହାଦେ ଆପଣ ଗୋଟେ ପୋଡକାଷ୍ଟ ଆରମ୍ଭ କରିଛନ୍, ଆପଣ ବ୍ଲଗ୍ ଚ୍ୟାନେଲ୍ ଖୋଲିଥିଲେ, ମୋର୍ ସମିଆ ଷ୍ଟୁଡିଓ ଯେତେବେଲେ ଓପନିଂ ହେଲା, ସେତେବେଲେ ଆପଣ ଆସିଥିଲେ। ସେତେବେଲରୁ ଆପଣ ମାନେ ଆରମ୍ଭ କରିଛନ୍ ୟୁଟ୍ୟୁବ୍ ଚ୍ୟାନେଲ୍। କନସିଷ୍ଟେନ୍ସି ରଖିଛନ୍ କି ନି? ଆପଣ ଏକ ଦିନ ସିଓର ସକ୍ସେସ୍ ହେବେ ଜୀବନରେ। ଯେନ୍ ଲଗାତାର ଭାବରେ ଗୁଟେ କାମକେ, ଭଲ୍ କାମକେ ଲଗାତାର ଭାବରେ ଯଦି ଆପଣ କରି ଆସୁଛନ୍, ଆପଣ ନିହାତି ଭାବରେ ସକ୍ସେସ୍ ହେବେ। ଆଉ ଯଦି ୟୁଟ୍ୟୁବ୍ର କଥା କହି ପକେଇଛନ୍ ଆପଣ, ସୋସିଆଲ ମିଡିଆର କଥା, ସୋସିଆଲ ମିଡିଆରେ ଆଜିର୍ ଦିନରେ ସୋସିଆଲ ମିଡିଆ ଗୁଟେ ବହୁତ ବଡ଼ ହତିଆର ହେ। ସେହି ହତିଆର୍କେ କିଏ କେନ୍ତା ହିସାବରେ ବ୍ୟବହାର କରୁଛେ। ଆମର୍ ଇ ପଶ୍ଚିମ ଓଡ଼ିଶାର କଥା କହେମା, ଇ ପଶ୍ଚିମ ଓଡ଼ିଶାରେ କାଣା ଏନ୍ତା ଫାଲତୁ ବ୍ଲଗ୍ ମାନେ ନି ଚାଲବାର୍? ଆଜି ଦିନରେ ତ ଯିଏ ଯାହା ପାରଲେ ଖୋଲି ଦଉଛନ୍, ମାନେ ଅଧିକା ଲୋକ୍ ଦେଖବେ। ଆଜି କାଣା ହେଲାନ କି ଏଇଟା ଗୁଟେ ଯେନ୍ ସୁବିଧା ହେଇଛେ ସୋସିଆଲ ମିଡିଆକେ ୟୁଜ୍ କରବାରଟା, ବାକି ଘାଏ ଘାଏ ଦୁଃଖ ଲାଗ୍ସି କି ସେଇ ସୋସିଆଲ ମିଡିଆରେ ବହୁତ କଣ୍ଟେଣ୍ଟ କ୍ରିଏଟର୍ ହେଇଗଲେ। ଆପଣ ଗୁଟେ କ୍ରିଏଟର୍, ମୁଇଁ ଗୁଟେ କ୍ରିଏଟର୍, ଆଉ ଜଣେ କ୍ରିଏଟର୍, ସେ କ୍ରିଏଟର୍, ସମସ୍ତେ କେନ୍ତା କରିକିରି ନୂଆ ନୂଆ କ୍ରିଏଟିଭ୍ ଆଇଡ଼ିଆ ମାନେ ଆନବେ। ସେ ନୂଆ ନୂଆ କ୍ରିଏଟିଭ୍ ଆଇଡ଼ିଆରେ ଏତ୍କି ପ୍ରକାର କ୍ରିଏଟିଭ୍ ହେଇଯାଉଛି ଯେ ଘରର ଲୋକର ସାମ୍ନାରେ ବସିକିରି ଦେଖି ନି ହେବାର୍ ସେଇ ଜିନିଷ୍ ମାନେ। ତ ଆପଣଙ୍କର ମାଧ୍ୟମରେ ମୁଇଁ ଅନୁରୋଧ କରମି ସେଇ ଭାଇ ଭଉଣୀ ମାନକେ କି ସେଇ ଆଜ୍ଞା ମାନେ ଟିକେ ଶାଳୀନତା ରକ୍ଷା କରିକିରି ଭିଡ଼ିଓ ମାନେ ବନଉନ୍, କାଏଁଯେ କି ଆପଣ ମାନକେ ବହୁତ ଲୋକ୍ ଦେଖୁଛନ୍। ଆପଣ ମାନୁଛନ୍ କି ନି କଥା? ଆପଣ ଯେତେବେଲେ ଘରେ ଫୋନ୍ ଦେଖସନ୍, ବିନା ହେଡ଼ଫୋନ୍ରେ ଫୋନ୍ ଦେଖି ପାରସନ୍? ଗୁଟେ ଗୁଟେ ତ ଏନ୍ତା ଭିଡ଼ିଓ ଆଏସି ଯେ ଇୟରଫୋନ୍ ନାଇଁ ଲଗାଲେ ଭିଡ଼ିଓ ଦେଖି ନି ହୁଏ। ଯଦି ଆମେ ୟୁଟ୍ୟୁବରେ କିଛି କରବାର୍ ଲାଗି ଚାହେନା ବେଲେ ନ୍ୟୁ ନ୍ୟୁ କଣ୍ଟେଣ୍ଟ ଆମକୁ ଦେବାକେ ପଡ଼ବା। ସେଥିର୍ ଲାଗି ମୁଇଁ ସେଇ ଆଜ୍ଞା ମାନକେ ଅନୁରୋଧ କରମି କି ଆପଣ ମାନେ ଭଲ୍ କଣ୍ଟେଣ୍ଟ ଆନୁନ୍, ଯେନ୍ତା କି ସମାଜ ଲାଗି କିଛି ପରିବର୍ତ୍ତନ ହେବା। ପରିବର୍ତ୍ତନ ଇହାଦେ କଥା ପଡ଼ିଛେ, ପରିବର୍ତ୍ତନ ହେବା କେନ୍ତା କରି? ଆପଣ ତ ସବୁବେଲେ କହେସନ୍, ସମାଜ କେନ୍ତା ହିସାବେ ପରିବର୍ତ୍ତନ ହେବା, ଆମର୍ ଯୁବପିଢ଼ି ଯେନ୍ ଅଛନ୍, କେନ୍ତା ହିସାବେ ପରିବର୍ତ୍ତନ ହେବେ। ଆଜିକାଲି ଯେନ୍ ଯୁବପିଢ଼ି ଅଛନ୍, ସୋସିଆଲ ମିଡିଆରେ ଟାଇମ୍ ୱେଷ୍ଟ କରୁଛନ୍। କେନ୍ତା କଲେ ଯୁବପିଢ଼ି ସକ୍ସେସ୍ ହେଇପାରବେ? ନାଇଁ, ଏଇଟା ଗୁଟେ ବହୁତ ବଡ଼ ପ୍ରଶ୍ନଟେ ସମାଜ ଲାଗି। ଯେନ୍ଟା ଆପଣ ମତେ ପଚରିଦେଲେ, ବୋଧେ ମୁଇଁ ତାର୍ ଉତ୍ତର ଦେଇ ପାରମି, ନାଇଁ ପାରମି, କିନ୍ତୁ ମୋର୍ ଯେନ୍ ଚେଷ୍ଟାଟା ରହିସି ସମାଜର ପରିବର୍ତ୍ତନ ଲାଗି, ଯେନ୍ ମୋର୍ ଅନୁଭବଟା ରହିଛେ, ମୁଇଁ ସେଟା ସେୟାର କରବାର୍ ଲାଗି ଚାହେମି। ଆଜିର୍ ଦିନରେ ଯେନ୍ତା କହିଲି କି କଣ୍ଟେଣ୍ଟ କ୍ରିଏଟର୍ ମାନେ ଚାପି ଗଲେନ, ସୋସିଆଲ ମିଡ଼ିଆର କଥା। ସୋସିଆଲ ମିଡ଼ିଆରେ ଆପଣ ଗୁଟେ କ୍ରିଏଟ୍ ମାନେ କଣ୍ଟେଣ୍ଟ ଦଉଛନ୍, ସେ କଣ୍ଟେଣ୍ଟକେ ବହୁତ ଭ୍ୟୁଜ୍ ଆସୁଛେ। ଆଉ ଗୁଟେ ଦେଖବା କି ଶଲା ଇତାରଟା ବହୁତ ବହୁତ ବଢ଼ିଆ ଭ୍ୟୁଜ୍ ଆସଲା, ମୋରଟା ବି ଆର୍ ଆସବା, ମୁଇଁ କାଣା କରମି? ମାନେ ଇ ପ୍ରକାର ଯେନ୍ କ୍ରିଏଟିଭ୍ ଆଇଡ଼ିଆ ମାନେ ଆନୁଛନ୍, ସେ କ୍ରିଏଟିଭ୍ ଆଇଡ଼ିଆ ଆନବାରେ ଲୋକ୍ ଏତ୍କି ମାନେ ବ୍ୟସ୍ତ ହେଇଯାଉଛନ୍, ଏତ୍କି କ୍ରିଏଟିଭ୍ ନିଜକେ ଭାବି ଦଉଛନ୍, ଓପନ୍ ମାଇଣ୍ଡେଡ୍ କରି ଦଉଛନ୍ ଯେ କହବାରଟା ମୁସ୍କିଲ୍। ଆପଣ ତ ସବୁ ଦେଖୁଛନ୍, ସମସ୍ତେ ଜାନୁଛନ୍। ତ ସେଥିର୍ ଲାଗି ସମାଜର ପରିବର୍ତ୍ତନ ପହଲା ନିଜର୍ ନୁ ଆରମ୍ଭ। ଯେନ୍ ଆମେ କହୁଛୁଁ କି ସମାଜକେ ପରିବର୍ତ୍ତନ କରବାର୍ ଲାଗି ବାହାରୁଛୁଁ, ସେ ସମାଜ ପରିବର୍ତ୍ତନ ହେବା କେତେବେଲେ? ଯେତେବେଲେ ଆପଣ ନିଜକେ ପହଲା ପରିବର୍ତ୍ତନ କରବେ। ମୁଇଁ ଇ ଜାଗାରେ ଜ୍ଞାନ ଦେଇଦେମି, ହେଲେ କହେମି କି ସିଗାରେଟ୍ ନାଇଁ ପିଇବେ, ମୁଇଁ ଯାଇକରି ସିଗାରେଟ୍ ପିଉଥିମି। ଇହାଦେର୍ କଥା ନାଇଁ, ଆଘର୍ କଥା ହଉ କି ପଛର୍ କଥା ହଉ କି ଯେବେ ବି ହଉ, ମାନେ ମୁଇଁ କହିଦେମି ଇ ଜାଗାରେ ମଦ ନାଇଁ ପିଇବେ, ମୁଇଁ ବସିକରି ଆପଣଙ୍କର୍ ସାଙ୍ଗେ ଇ ଜାଗାରେ ମଦ ଟିକେ ପିଇଦଉନ୍ ବୋଲୁଥିମି। ମାନେ କଥନି ଆଉ କରବାରଟା, कथनी और करनी में फर्क रहता है, ଏଟା ତ ଶୁନିଥିବେ ନା? କରବାର୍ ଥି ଆଉ କହବାର୍ ଥି ଫରକ୍ ରହେସି। ତ ସେଥିର୍ ଲାଗି ଯେତେବେଲେ ସମାଜରକେ ଯଦି ପରିବର୍ତ୍ତନ କରବାର କଥା ଆଏସି, ଫାର୍ଷ୍ଟ ନିଜର୍ ନୁ ଆମକେ ଆରମ୍ଭ କରବାର୍ କଥା ପରିବର୍ତ୍ତନଟା। ଯେତେବେଲେ ନିଜେ ପରିବର୍ତ୍ତନ ହେମା, ସେତେବେଲେ ଆଉ ଦୁଇ ଲୋକ୍ ଦେଖବେ ଆପଣକେ। ମୋର୍ ସମିଆକେ ଆପଣ ଦେଖସନ୍ କି ନି? ହଁ, ଦେଖସି। କାଣା ବିଚାର ଆଏସି? ସବୁବେଲେ ଆପଣ ଚେଷ୍ଟା କରସନ୍ ସମାଜ କେନ୍ତା ହିସାବେ ପରିବର୍ତ୍ତନ ହେବା। ଯେନ୍ ଜାଗାରେ ଦୁର୍ନୀତି ହଉଛି, ସେ ଜାଗାକେ ଯାଇକରି ଆପଣ ଆବାଜ ଉଠାସନ୍। ଆପଣ ଯେତ୍କି ବେଲେ ଆବାଜ ଉଠାସନ୍, ଯିଏ ଯେ ଦୁର୍ନୀତି କରୁଛନ୍, ତାକର୍ ମନେ ଟିକେ ଡର ଅଛି। କାଏଁ ଯେ କି ଆମେ ଯଦି ଦୁର୍ନୀତି ଛୋଟ ହିସାବରେ କହମା ବେଲେ ମୋର୍ ସମିଆକେ ଦେଖଲେ ଆପଣଙ୍କର ମନ ଭିତରେ କାଣା ଭାବନା ଆଏସି? ମୋର୍ ସମିଆକେ ଦେଖଲେ ଇଟା ଲାଗ୍ସି କି ମୋର୍ ସମିଆ ସବୁବେଲେ ଯେନ୍ ଜାଗାରେ ଖରାପ କାମ ହେସି, ସେ ଜାଗାକେ ଯାଏସି। ମାନେ ଆପଣ ମାନେ ପରିବର୍ତ୍ତନ ଲାଗି ଲଢୁଛେ। ଆପଣ ଯେତେ ଦିନୁ ନ୍ୟୁଜ୍ କଲେନ, ମାନେ ସବୁଆଡ଼େ ଯେତ୍କି ବି ବଡ଼ ବଡ଼ ଅଫିସର ଅଛନ୍, ତାକର୍ ମନେ ଟିକେ ଟିକେ ଡର ଅଛି ଯେ ମୁଇଁ ଯଦି ଭୁଲ କାମ କରନି ବେଲେ, ମୋର୍ ସମିଆ ମୋର୍ ଠାନକେ ମାନେ ପରିବର୍ତ୍ତନ ଗୁଟେ ଆପଣଙ୍କର ମନରେ ଚିନ୍ତା ଆସୁଛେ ମୋର୍ ସମିଆକେ ନେଇକରି। ମୁଇଁ ଆପଣକେ ପଚରାମି କି ଗୁଟେ କଣ୍ଟେଣ୍ଟ କ୍ରିଏଟର ଏନ୍ତା ଅଛନ୍ ଯେ କି ମାନେ ଅର୍ଦ୍ଧନଗ୍ନ ହେଇକରି ଗୁଟେ ବ୍ଲଗ୍ ବନଉଛନ୍, ସେହିମାନକେ ଦେଖିଲେ ଆପଣକେ କାଣା ମାନେ ଅନୁଭବ ଆଏସି? ଯେତ୍କି ବେଲେ ଆମେ ଦେଖସୁଁ ଖରାପ ଭିଡିଓ, ଘର ଭିତରେ ଦେଖି ନି ପାରୁ। ବହୁତଟେ କ୍ରିଏଟର ଅଛନ୍, କେତନି କେତେ କ୍ରିଏଟର ଅଛନ୍, ଭଲ୍ ଭଲ୍ ଭିଡିଓ ବନାସନ୍। ଆପଣ ସୋସିଆଲ ମିଡିଆର କଥା, ଇ ସୋସିଆଲ ମିଡିଆରେ ଯେନ୍ତା ମୋର୍ ସମିଆ ଗୁଟେ ପ୍ରକାର କଣ୍ଟେଣ୍ଟ ଭାବି ନଉନି, ତାକେ କି ପରିବର୍ତ୍ତନ କରବାର୍ ଲାଗି ଇ ପ୍ରକାର କଣ୍ଟେଣ୍ଟକେ ଧରିଛେ। ଆଉ ଅଛନ୍ ବହୁତ ଲୋକ୍ ଯେନ୍ ମାନେ କି ସମାଜସେବୀରେ କଣ୍ଟେଣ୍ଟକେ ଧରିଛନ୍ ସେମାନେ। ଆଉ ଯେନ୍ ମାନେ ଅଛନ୍ କି ସେମାନେ ବ୍ଲଗ୍ ମାନେ ବନଉଛନ୍, ଇତାକେ ମୁଇଁ ଭଲ୍ ପାଉଛେଁ, ସେତାକେ ମୁଇଁ ଇଟା କରୁଛେଁ, ବିହା ହେମି, ସେଟା ହେମି, ବହୁତ ପ୍ରକାରର ବ୍ଲଗ୍ ମାନେ ବନଉଛନ୍। ନିଜେ ଯଦି ପରିବର୍ତ୍ତନ ହେମା, ତାହେଲେ ସମାଜକେ ପରିବର୍ତ୍ତନ କରିପାରମା, ନାଇଁ ହେଲେ ଦୁନିଆରେ କେନ୍ସି ଆଉ ଉପାୟ ନାଇଁନ ସମାଜକେ ପରିବର୍ତ୍ତନ କରବାର୍। ଯେତ୍କି ବେଲେ ଆପଣଙ୍କର ଷ୍ଟୁଡିଓ ଉଦ୍ଘାଟନ ହେଇଥିଲା, ସେତ୍କି ଟାଇମରେ ମୁଇଁ ଆପଣଙ୍କ ଠାନକେ ଆସିକରି ଭିଡିଓଟେ ବନେଇଥିଲି ଆଉ ସେ ଭିଡିଓ ଭାଇରାଲ ବି ହେଇଥିଲା। ବହୁତ ଲୋକ୍ ମତେ କମେଣ୍ଟ କଲେ ଆଉ ବହୁତ ଲୋକ୍ ମତେ ପର୍ସନାଲ ବି କହିଲେ ଯେ ମୋର୍ ସମିଆ ମାସେକେ କେତେ ଟଙ୍କା କମାସି, ନିବେଶ ଦାଦା ବିହା ହେଲେ ନ କାଏ, ଷ୍ଟୁଡିଓ ଯେନ୍ ବନାଲେ କେତେ ଟଙ୍କା ଖର୍ଚ୍ଚା ହେଲା? ତିନିଟା କ୍ୱେଶ୍ଚନ ସମସ୍ତେ ମତେ କମେଣ୍ଟ ବି କଲେ ଆଉ ପର୍ସନାଲ କହିଲେ, ଯେବେ ଯିବୁ ପଚରାବୁ କହିଛନ୍। ଦେଖୁନ୍, ମୋର୍ ସମିଆର ଇନକମ୍ଟା ମୁଇଁ ଆଗରୁ ଆଉ ଗୁଟେ ଇଣ୍ଟରଭ୍ୟୁରେ କହିଥିଲି ମୁଁ କି ପ୍ରତ୍ୟେକ ମାସ ଅପ୍ ଡାଉନ୍, ଅପ୍ ଡାଉନ୍ ହେଇଥିସି। ଆପଣ ତ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍, ୟୁଟ୍ୟୁବ୍ରେ କେତେ ଇନକମ୍ ହେସି ଆପଣ ଭଲସେ ଜାଣିଥିବେ ମୋର୍ନୁ। ତ ଯେନ୍ ବାହାରିଆ ଆଡ୍ ମିଲେ ମୁଲା କରି କେନ୍ ମାସ ଲାଖେ ବି ହେଇଯାସି, କେନ୍ ମାସ 8000 ବି ନି ହୁଏ। କିନ୍ତୁ ଆମର୍ ଯେନ୍ ମାସିକିଆ ଖର୍ଚ୍ଚାଟା, ସେଟା ପୁରା କଣ୍ଟିନ୍ୟୁ ରହେସି, ମାନେ ସେଥିରେ କିଛି ଅପ୍ ଡାଉନ୍ ନାଇଁନ। ଯେନ୍ ମାସିକିଆ ଇନକମ୍ଟା ସେଟା ଅପ୍ ଡାଉନ୍ ହେସି, କିନ୍ତୁ ଖର୍ଚ୍ଚାଟା କଣ୍ଟିନ୍ୟୁ ରହେସି। ସେଥିର୍ଲାଗି ଆମକେ ସୁବିଧା ବି ହେସି, ଅସୁବିଧାର ବି ସମ୍ମୁଖୀନ ହେବାର୍କେ ପଡ଼୍ସି। କିନ୍ତୁ ଇନକମ୍ର କଥା କହେବେ, ମୁଇଁ ବୁଲେଇ ବକେଇ କରି କହବାର୍ ଲାଗି ମାନେ ପସନ୍ଦ ନାଇଁ ଲାଗେ, ଯେହେତୁ ବହୁତ ଲୋକ୍ ଦେଖୁଥିସନ୍, ଅଲଗା ପ୍ରକାର କଥା ନାଇଁ ସେଇଟା, ଏଇଟା ବି ଲୋକ୍ ଜାନବାର୍ କଥା କି କେନ୍ ମାସ ଲାଖେ ବି ହେସି ଆଉ କେନ୍ ମାସ 8000 ବି ନି ହୁଏ। ଆପଣ ତ କେତ୍କି ଇନକମ୍ ହେସି କହି ବି ଦେଲେ। ଗୁଟେ ଗୁଟେ ୟୁଟ୍ୟୁବର ଅଛନ୍, ସେମାନେ ଖୁଲା ଖୁଲି ଭାବେ ନି କହନ୍। ଆପଣ ଇହାଦେ ପଚରାଲେ ଷ୍ଟୁଡିଓରେ କେତେ ଖର୍ଚ୍ଚା ହେଇଛେ। ଷ୍ଟୁଡିଓରେ ମାନେ ଲାଖ୍ ଉପରେ ଖର୍ଚ୍ଚା ହେଇଛେ, ହେଇଥିବା, ମାନେ ଯଦି ଆମେ ଦେଖମା 3-4 ଲାଖ୍ ଏନ୍ତା ହେଇଥିବା, ଯେନ୍ଥିର କି ବହୁତ ପଇସା ବାକି ଅଛେ ତାଲି। ଏନ୍ତା ବୋଲବେ କି ଏତେ ଟଙ୍କା କେନୁ ପାଇଲା ଇ ବୋଲବେ, ସେଥିର୍ ଲାଗି ମୋର୍ ନାଁରେ ଲୋନ୍ ମାନେ ବି ଅଛେ, ଲୋନ୍ କରିକିରି ସବୁ ଜିନିଷ୍ କରାହେଇଛେ। ନାହେଲେ କାଣା ହେସି କି ଗୁଟେ ଜିନିଷ୍କେ ଦେଖିଦେଲା ପରେ ଲୋକଙ୍କର ଭାବନାଟା ବଦଲି ଯାସି କି ଏତେ ଜଲ୍ଦି ଇ ଏତେ ଟଙ୍କା କେନୁ ପାଇଗଲା ଯେ ଏତ୍କି ଜିନିଷ୍ଟେ କରିଦେଲା। ଆମର୍ କରବାର୍ ଜୋସ୍ ଦରକାର୍ ଆମକେ, ଆମର୍ କରବାର୍ ଯେନ୍ ମନୋବଲ୍, ସେଟା ଦୃଢ଼ ରହବାର୍ କଥା। ଯାହାର କରବାର୍ ଶକ୍ତି ଅଛେ, ଯାହାର ମନୋବଳଟା ଅଛେ, ସେ ଚାହେଲେ ବହୁତ କିଛି କରିଦେଇ ପାରବା, ଯେନ୍ଟା କି ମୋର୍ ସମିଆ ଗୁଟେ ମୋର୍ ନଜରରେ ଗୁଟେ ବହୁତ ବଡ଼ ଉଦାହରଣ ଏ। ବହୁତ ଦୁଃଖର କଥା, ଆପଣଙ୍କର ଚ୍ୟାନେଲ ଯେନ୍ ଥିଲା, 2 ଲାଖ ପ୍ଲସ୍ ସବସ୍କ୍ରାଇବର ଥିଲେ, ଆଉ ସେ ଚ୍ୟାନେଲରେ କପିରାଇଟ୍ ଷ୍ଟ୍ରାଇକ୍ ପଡ଼ିଯାଇଛେ। କେନ୍ତା କରି ପଡ଼ିଯାଇଛେ? ହଁ। ଏ ଦେଖୁନ୍, ହେଟା ୟୁଟ୍ୟୁବ୍ ପକେଇଛେ କମ୍ୟୁନିଟି ଗାଇଡଲାଇନ୍ ଭାୟୋଲେସନ୍ ହିସାବରେ କି ଗୁଟେ, ସେ ବୋଧେ ଆତ୍ମହତ୍ୟା କରବାର ସେ ଏନ୍ତା ଦେଖେଇଥିଲୁ ଆମେ, ଯେନ୍ଟା କି ମାନେ ଗୁଟେ ଟାୱାରକେ ଚଢ଼ି ଯାଇଥିଲେ, କିଛି ATM କାର୍ଡର ଗୁଟେ ଦୃଶ୍ୟ ଦେଖେଇଥିଲୁ ବୋଧେ। ସେଥିର୍ ଲାଗି ସେ ୟୁଟ୍ୟୁବଟା ବୁଝି ନି ପାରଲା ଆଉ ସେ ଜିନିଷ୍କେ ମାନେ କପିରାଇଟ୍ ଷ୍ଟ୍ରାଇକ୍ ପକେଇଦେଲା, ଯେନ୍ଥି ଦୁଇଟା ପଡ଼ଲା। ଦୁଇଟା ପଡ଼ଲାନୁ 14 ଦିନ ଲାଗି ବ୍ୟାନ୍ ହେଲା ଚ୍ୟାନେଲ୍। 14 ଦିନ ପରେ ଖୁଲିଗଲା। ଇଟା ବି କିଛି ଲୋକ୍ କହେଲେ କି ଏଇ 2 ନମ୍ବର ଚ୍ୟାନେଲ୍ ଖୁଲଲା, ଏଥିରେ ପଇସା କମାବାର୍ ଲାଗି। ପଇସା କମାବାର୍ ଲାଗି ଯଦି ଅଛେ କଥା, ସେଟା ବି ମୁଇଁ କହେମି ଆପଣକେ। ବାକି ସେ ଯେନ୍ ଚ୍ୟାନେଲ୍ଟା ହେଲା, ଯେନ୍ କପିରାଇଟ୍ ଷ୍ଟ୍ରାଇକ୍ ପଡ଼ଲା, ସେ 14 ଦିନ ପରେ ଖୁଲିଗଲା। ବାକି ଆମେ ସେଟାକେ 3 ମାସ ତକ୍ ମାନେ ବ୍ୟାନ୍ କରିଦେଲୁ। ମୋର୍ ସମିଆ ନିଜେ ସସ୍ପେଣ୍ଡ କରିଦେଲା ସେଟାକେ, କି ଯଦି ବାଇଚାନ୍ସ ଆଉ ଗୁଟେ ଯଦି ପଡ଼ି ପୁଡ଼ା ଗଲା ବୋଲେ ଚ୍ୟାନେଲ୍ ଆଉ କିଛି ରକ୍ଷା ନାଇଁନ। ତ ସେକେ ରିସ୍କ ଅଯଥା କାଏଁ ନେବେ, ସେ ପାର୍ଟ ରହିଛେ। ସେଥିର୍ଲାଗି ଟିମ୍ ମୋର୍ ସମିଆ ଆଗରୁ ବି କାମ୍ କରୁଛେ, ଏଥିରେ ଅସୁବିଧା କିଛି ନାଇଁନ, ଠିକ୍ ଚାଲିଛେ। ଆଉ ପଇସାର୍ କଥା ରହେଲା, ପଇସା କାଁ ହେଲା ଯେ ନି କମାଯିବା? ଆପଣ ଆଜି ଆସିଛନ୍, ଆପଣ ଇମାନଦାରରେ ଉତ୍ତର ଦେବେ। ମାନେ ଆପଣ ଇନକେ ଆସିଥିଲେ ୱିଥାଉଟ୍ କ୍ୟାମେରାମ୍ୟାନ୍ ଇଣ୍ଟରଭ୍ୟୁ କରବାର୍ ଲାଗି। ଏଟା ଯେନ୍ଟା ରିଆଲିଟି ଫ୍ୟାକ୍ଟ, ଏଟା କେନ୍ସି ଆମେ ତ ସ୍କ୍ରିପ୍ଟେଡ୍ ନାଇନ, ଯେନ୍ଟା ରିଅଲଟା ଲୋକ୍ ବି ଜାନବାର୍ କଥା କି ଆପଣ ଆସିଲେ ୱିଥାଉଟ୍ କ୍ୟାମେରାମ୍ୟାନ୍, କାଣା ଭାବିକରି ଆସିଲେ? ମୁଇଁ ଭାବିଥିଲି ଯେ ମୋର୍ ସମିଆ ଷ୍ଟୁଡିଓନେ କ୍ୟାମେରାମ୍ୟାନ୍ ଥିବା ବୋଲିକରି। ଦେଖଲା ବେଲେ କ୍ୟାମେରାମ୍ୟାନ୍ ନାଇଁ ଥାଇ। ନାଇଁ ଥାଇ। ଏଟା ସେଥିର୍ ଲାଗି ନାଇନ, କାଏଁ କି ଦୁଃଖର୍ କଥା, ଏଟା କହବାର୍ କଥା ନାଇଁ ସେ କି ଲୋକ୍ ହସ୍ବେ ବି, କିଛି ଫରକ୍ ନାଇଁ ପଡ଼େ, କାଏଁ କି ତଲ୍ ଉପର୍, ତଲ୍ ଉପର୍ ରହିଥିସି। ଆମର୍ ପାଖେ ଠିକ୍ ବଜେଟ୍ ନାଇନ ଯେ ଜଣେକେ କ୍ୟାମେରାମ୍ୟାନ୍ର ତାର୍ ପଇସା ଠିକ୍ ସେ ଆମେ ଦେଇପାରମୁ। ଜଣେକେ ଲାଗ୍ସି କି ଏତେ ବଡ଼୍ ଗୁଟେ କରିଦେଇଛେ ମାନେ ହେଇଥିବା ବୋଲିକିରି। ବାକି ସମସ୍ୟାଟା ସବୁଦିନ୍ ଲାଗି ନି ରହେ। ଆପଣମାନେ ଏଇଟାକେ ଦେଖିକରି ଯେନ୍ମାନେ ହସ୍ବେ ବି ହସି ପାରବେ, କିଛି ଅସୁବିଧା ନାଇନ। ତ ଯେନ୍ ଇନକମ୍ କଥା ପଚରାଲେ, ସେ ଇନକମ୍ର ଏଇଟା ହଉଛେ ଅସୁବିଧା ସୁବିଧା ସବୁ ଜିନିଷ୍ ଏ। ଦାଦା, ଆଜିକାଲି ରିଏଲିଟି ବିଷୟରେ ଏବେ ଟିକେ ପଚରାମି। ଆପଣ ଜାନିଛନ୍, ମା ବାପା ଆମକୁ ଛୋଟରୁ ବଡ଼ କଲେ, 20 ବରଷ ତକ୍ ଆମକୁ ପାଠ ପଢ଼ାଲେ। ପିଲାମାନେ ଯେନ୍ତା ଚାକରି କଲେ, ବିହା ହେଲେ, ମା ବାପାକୁ ଛାଡ଼ି ଦଉଛନ୍। ଆପଣ ବି ଦେଖିଥିବେ, ରାସ୍ତାରେ କେତନି କେତେ ମା ବାପା ବୁଲୁଥିସନ୍, ଆପଣ ତ ଦେଖୁଥିବେ। ଯେତ୍କି ବେଲେ ମୁଇଁ ସେ ଜିନିଷ୍ ଦେଖସି, ମତେ ବହୁତ ଖରାପ ଲାଗ୍ସି। ଯେନ୍ ମା ବାପା ଆମକୁ ଛୋଟରୁ ବଡ଼ କଲା, ଆମର୍ ହର୍ ଖ୍ୱାହିଶ ପୂରା କଲା, ଯେତ୍କି ବେଲେ ଆମେ ବଡ଼ ହେନା, ଯେତ୍କି ବେଲେ ଆମେ ଚାକରି କନା, ଯେତ୍କି ବେଲେ ଆମେ ପଇସା କମାନା, ମା ବାପାକୁ ଭୁଲି ଯାଉଛୁ। କି ଯେତେବେଲେ ଏଇଟା ଗୋଟେ ବହୁତ ଭାବବାର୍ କଥା ଏ କି ଇ କଥାକେ ନେଇକରି ଲୋକମାନେ ବି ବିଚାର କରବାର୍ କଥା ଏ କି ଯେନ୍ ମା ବାପା ଦୁଃଖ, ମେହନତ, କଷ୍ଟ କରି କରି ନିଜର୍ ଛୁଆକେ ଛୋଟ୍ନୁ ବଡ଼୍ କରିଥିସନ୍, ଯେତେବେଲେ ଛୁଆ ବଡ଼୍ ହେସି, ତାର୍ ଦାୟିତ୍ୱ ରହିଥିସି କି ତାର୍ ମା ବାପାକେ ସେ ଖୁସିରେ ରଖବା, ତାର୍ ମା ବାପାକେ ସେ ମାନେ ତାର୍ ଦ୍ୱାରା ଯେତ୍କି ହେବା ସେ ସେତ୍କି ସୁବିଧା କରିକି ରଖବା। କିନ୍ତୁ ଆଜିର୍ ଦିନରେ ଏଇଟା ଗୋଟେ ଦୁଃଖର୍ କଥା, ବହୁତ ସାରା ମା ବାପା ଏନ୍ତା ଅଛନ୍ ଯେନ୍ମାନେ କି ବୃଦ୍ଧାଶ୍ରମରେ ଆପଣ ତାଙ୍କୁ ପାଇବେ। ବହୁତ ଇଟା ବଡ଼୍ ବଡ଼୍ ଘରରେ ବେଶୀ ଦେଖବାର୍କେ ମିଲସି। ଦୁଇଟା ଭାଇ ଯେନ୍ତା କହେସନ୍ କି ଛୋଟ୍ ଥିଲା ବେଲେ ମୋର୍ ମା, ମୋର୍ ମା, ଇ ଘିଚୁଥିବା, ସେ ଘିଚୁଥିବା। ବଡ଼୍ ହେଇଗଲା ପରେ ସେ ଜାଗାରେ କହେସନ୍ କି ଏ ଇଟା ତୋର୍ ମା, ଏଇଟା ତୋର୍ ମା। ସେ କହୁଥିବା, ସେ ଆଡ଼େ ଠେଲଉଥିବା, ଇ କହୁଥିବା, ଇଆଡ଼େ ଠେଲଉଥିବା, ଇ କହୁଥିବା ତୋର୍ ମା, ସେ କହୁଥିବା ତୋର୍ ମା। ଇ ପ୍ରକାର ଜିନିଷ୍ ମାନେ ହେସି। ସମାଜ ଲାଗି ଏଇଟା ଗୋଟେ ଖରାପ ବାର୍ତ୍ତା ଏ। ନିଜର୍ ଯେନ୍ ମାନେ, ଆମେ ଯଦି ଅସୁବିଧା କଥା, ସେମାନେ ତ ଯଦି ଗୁଟେ, ଯେତେବେଲେ ବୟସ ବଢ଼ି ଆସି ମା ବାପାଙ୍କର, ସେ କିଛି ନି ଚାହନ୍, ଖାଲି ପିଲା ପାଖେ ଥାଉ, ତାର୍ ଦ୍ୱାରା ଯେତେ ହଉଛେ ପରିବାରଟା ସୁଖ ଶାନ୍ତିରେ ଚଲୁ, ଏତିକି ଗୁଟେ ଇଚ୍ଛା ଥିସି, ମୋର୍ ଯେନ୍ଟା ଭାବନା ଏ। ତ ସମସ୍ତଙ୍କୁ ଅନୁରୋଧ କି ଇ ଜିନିଷ୍ ମାନେ ନି କରବାର୍ କଥା। ଯାହା ହଉ, ନୁନ୍ ଭାତ୍ ହଉ କି ଯାହା ବି ହଉ, ଅଧିକା ଲୋଭରେ ଇଟା ନି ହେବାର୍ କଥା, ସମସ୍ତେ ମିଲିମିଶିକି ରହବାର୍ କଥା। ବହୁତ ଲୋକ୍ ପଚରୁଥିଲେ ଯେ ନିବେଶ ଦାଦା ବିହା ହେଲେନ କେଁ? ଦେଖୁନ୍, ବିହା ହେବାର୍ଟା ଇହାଦେ ସମିଆ ନିସେ, ପରିବର୍ତ୍ତନ ଲାଗି ବାହାରିଛୁ। ପରିବର୍ତ୍ତନ ହେଲେ ବିହା ହେବାର୍ନୁ ବହୁତ ଖୁସ୍ ଲାଗ୍ବା, କାଏଁଯେ କି ବିହା ଗୁଟେ ଅଲଗା ପାର୍ଟ ରହିଛେ। ଇହାଦେ ତ ମୋର୍ ହେନ୍ତା କିଛି ମୁଡ୍ ବି ନାଇଁନ କି ବିହା। ଘରର୍ ଲୋକ୍ ତ ବାଧ୍ୟ କରୁଛନ୍ ବିହା ହେବାର୍ ଲାଗି, କିନ୍ତୁ ମୁଇଁ ଇହାଦେ ଯେନ୍ ସମାଜକେ ଲାଗ୍ସି ମତେ କି ମୋର୍ ଦରକାର୍ ଅଛେ, ତ ସେଥିର୍ଲାଗି ମୁଇଁ ସମାଜ ଲାଗି, ପରିବର୍ତ୍ତନ ଲାଗି ଲଢୁଛେଁ। ଯେତ୍କି ଦିନ୍ ହେବା ମୁଇଁ ଲଢ଼୍ମି, ମୋର୍ ଦ୍ୱାରା ଯାହା ହେବା ମୁଇଁ କର୍ମି, ଯେନ୍ତା କରି ଚାଲିଛେଁ ଆଗ୍କେ ବି ହେନ୍ତା କରି ଚାଲ୍ମି। ଯେବେ ଜାଣା ହେବା ଦେଖାଯିବା। ଦୁନିଆରେ ସମସ୍ତେ ସ୍ୱାର୍ଥପର ଆଏ, ନିଜର୍ ଲାଗି କାମ୍ କରସନ୍, ନିଜେ କେନ୍ତା ହିସାବେ ପଇସା କମାବେ ଦେଖସନ୍। ସ୍ୱାର୍ଥପର ଦୁନିଆରେ ଗୁଟେ ଏନ୍ତା ରିପୋର୍ଟର ବାହାରିଛନ୍, ସମାଜ କେନ୍ତା ହିସାବେ ପରିବର୍ତ୍ତନ ହେବା, ଯୁବପିଢ଼ି କେନ୍ତା ହିସାବେ ପରିବର୍ତ୍ତନ ହେବେ, ସବୁବେଲେ ଚେଷ୍ଟା କରିଥିସନ୍। ମୁଇଁ କହୁଛେଁ ସମାଜ ପରିବର୍ତ୍ତନ ହଉ ଆଉ ଯୁବପିଢ଼ି ବି ପରିବର୍ତ୍ତନ ହଉ, ଯେନ୍ଟା କି ଆପଣ ଚେଷ୍ଟା କରିଛନ୍, ସମାଜ ପରିବର୍ତ୍ତନ ହେବା ଆଉ ଆମର ଯେନ୍ ଯୁବପିଢ଼ି ଅଛନ୍ ପରିବର୍ତ୍ତନ ହେବା। ଆପଣଙ୍କର ମାଧ୍ୟମରେ ଆଉ ଗୁଟେ କଥା କହବାର୍ ଲାଗି ଚାହେମି, ଯେନ୍ ଭାଇମାନେ ଖରାପ ରାସ୍ତାରେ ଯାଉଛନ୍, ତାଙ୍କର୍ ଲାଗି ଗୁଟେ ବାର୍ତ୍ତା ଦେବାର୍କେ ଚାହେମି ଆପଣଙ୍କର ମାଧ୍ୟମରେ କି ଯେନ୍ ମାନେ ଖରାପ ରାସ୍ତାରେ ଅଛନ୍, ସେମାନେ ଏଟା ନି ଭାବୁନ୍ କି ମୁଇଁ ଭଲ୍ ରାସ୍ତାରେ ଯଦି ଆସ୍ମି, ତାହେଲେ କେନ୍ତା କରି ଆସ୍ମି। କିଏ କାହାର ମା'ର୍ ପେଟୁ ଖରାପ ହେଇକରି ନି ଆସିଥାଏ, ତାହାକେ ଇ ସମାଜର ଲୋକ୍ ହିଁ ଖରାପ ବନେଇଥିସନ୍। ସେଥିର୍ ଲାଗି ବୋଲିକରି ଆପଣମାନେ କେଭେ ବିଚଳିତ ନି ହୁନ୍, କେଭେ ମନ୍ଦ ବୁଦ୍ଧି ନି ରଖୁନ୍। ଯଦି ଆପଣ ଖରାପ ରାସ୍ତାରେ ଯାଉଛନ୍, ତାହେଲେ ଆପଣ ଭଲ୍ ରାସ୍ତାକେ ଆସବାର୍କେ ଚେଷ୍ଟା କରୁନ୍। ଇ ଅଞ୍ଚଳର ଲୋକଙ୍କର କଥା ଆପଣ ଜାନିଛନ୍। ଯଦି ଇ ଜାଗାରେ ଜଣେ ପିଲା ଗୁଟେ ଚୁରଉଛେ, ମଦ ପିଉଛେ, ମାଂସ ଖାଉଛେ, ଲୋକଙ୍କର ଭିତରେ ଗାଲି ଗୁଲଜ କରୁଛେ, ସମାଜ ତାହାକେ ଗୁଟେ ସହି ନଜରରେ ଦେଖସି। ସେଥିର୍ ଲାଗି ସେହି ପିଲାର ମାନେ ଠିକ୍ ହେବାର୍କେ ତାର୍ ମନ୍ ନି କରେ, ପରିବର୍ତ୍ତନ ହେବାର୍କେ ମନ୍ ନି କରେ କି ସମାଜର ଲୋକ୍ ମତେ ତ ଏନ୍ତା ହିସାବେ ଦେଖୁଛନ୍। ତାହାକେ ଗୁଟେ ମୌକା ଦେବାର୍ କଥା ସେଇ ପିଲାକେ କି ଇ ସୁଧରିବା, ଇ ମଦ ପିଉଛେ, ମଦ ଛାଡ଼ବା, ତାହାକେ ଗୁଟେ ମୌକା ଦେବାର୍ କଥା। ମୌକା ଦେଇ ସାରଲା ପରେ ସେ ଛାଡ଼ୁ ନି ଛାଡ଼ୁ, ସେଟା ଗୁଟେ ଅଲଗ୍ ପାର୍ଟ ଏ। କିନ୍ତୁ ସେଟାକେ ପରିବର୍ତ୍ତନ ହେବାର୍ ଲାଗି ଗୁଟେ ମୌକା ଦେବାର୍ କଥା। ଲୋକ ତାହାକେ ତାନା ନି ମାରିକରି ତାହାକେ ବୁଝାବାର୍ କଥା। ଇଟା ଯେନ୍ ଦିନ ହେବା, ସେଦିନ ପରିବର୍ତ୍ତନ ବହୁତ ସ୍ପିଡ୍ ଦେଖାଦେବା। ଦାଦା, ଯେହେତୁ ଆମେ ୟୁଟ୍ୟୁବରେ କାମ କରୁଛୁଁ ଆଉ ଷ୍ଟାର୍ଟିଂରେ ବେଶୀ ଭ୍ୟୁ ବି ନି ଯିବାର୍। ବହୁତ ଲୋକ ଆମକୁ କହେସନ୍ ଯେ ତୋର୍ ତ ଭ୍ୟୁ ନି ଯିବାର୍, ଭିଡିଓ ବନେଇ କରି କାଁ ଫାଇଦା? ଓ ବହୁତ ଲୋକ ମତେ କହେସନ୍ ଯେ ମାନେ ତୁଇ ତ ଭିଡିଓ ଭଲସେ ବନେଇ ନି ଜାନୁ, ତୋର୍ କଥା କହେବାର୍ ଷ୍ଟାଇଲ୍ ଭଲ୍ ନି ନ। ମାନେ ମୁଇଁ ସବୁବେଲେ ଚେଷ୍ଟା କରସି ଯେ କେନ୍ତା କରି ନୂଆ ହିସାବେ ଭିଡିଓ ବନାମି। ଆଉ କେତନି କେତେ ଲୋକ ମତେ ଇନସଲ୍ଟ ବି କରସନ୍। ମାନେ ଯେନ୍ ଇନସଲ୍ଟ ଯେନ୍ କରସନ୍, ସେମାନଙ୍କର ଉପରେ କାଣା କହେବେ? ଯେନ୍ ମାନେ ଇନସଲ୍ଟ କରସନ୍, ସେମାନକେ ମୁଇଁ ଇନସଲ୍ଟ କରବାର୍ ଲାଗି ନି ଚାହେବାର୍, କିନ୍ତୁ କିଛି ପଦେ କହବାର୍ ଲାଗି ଚାହେମି। ଯେନ୍ ମାନେ ଆପଣଙ୍କୁ ଇନସଲ୍ଟ କରୁଛନ୍ କି ଆଉ ବି କେନ୍ସି ଭାଇମାନେ ଯେନ୍ ମାନେ କାମ ଆରମ୍ଭ କରିଛନ୍, ସେମାନକେ ଯଦି କିଛି ଲୋକ୍ ହସୁଛନ୍, ଯେନ୍ତା କି ମତେ ବି ଲୋକ୍ ହସୁଥିଲେ ମୁଇଁ ଆରମ୍ଭ କଲା ବେଲେ, ସେଇ ଆଜ୍ଞା ମାନକେ କହବାର୍ ଲାଗି ଚାହେମି, ଯେତେବେଲେ ଆପଣ ମା'ର୍ ପେଟୁ ଜନମ୍ ହେଲେ, ସେତେବେଲେ ପାରେକେ ଦୌଡ଼ି ଦେଇଥିଲେ କେଁ? ରଙ୍ଗି ଥିଲେ, ଫେର୍ ଚାଲିଥିଲେ, ପଡ଼ିଥିଲେ। ସେ ଚାଲଲା ପଡ଼ଲା ସମିଆକେ ଯଦି ଆମେ ଯଦି ହସ୍ମା, ତାହେଲେ ସେଇ ହସ୍ଲା ଲୋକର୍ନୁ ଆର୍ ମୂର୍ଖ ଲୋକ୍ ବୋଲିକିରି ଦୁନିଆରେ କିଏ ନାଇଁନ। ଏଟା ମୋର୍ ମତରେ। ଆଗାମୀ ଦିନରେ ଆପଣ ବି ଦେଖବେ, ଯଦି କନସିଷ୍ଟେନ୍ସି, ଆଗରୁ କହିଲି, ଯଦି ଇ ପ୍ରକାରର କାମଟା ଲଗାତାର ଭାବରେ କରବେ, ଆପଣ ବି ଏକ ଦିନ ନିହର ସିଓର ସକ୍ସେସ୍ ହେବେ, ଏଟା ମୋର୍ ଭରସା ଅଛେ। ଚାହେ ଆପଣ କେନ୍ସି ବି ଭିଡିଓ ବନଉନ୍, କିନ୍ତୁ ମୋର୍ ଅନୁରୋଧ ଆପଣଙ୍କୁ, ଖରାପ ଭିଡିଓ ନାଇଁ ବନାବେ, ଯେନ୍ଥିରେ ଖରାପ ବାର୍ତ୍ତା ଯିବା। ମନୁଷର କେତନି କେତେ ବାହାନା ଥିସି, ମୋର୍ ପାସେ ପଇସା ନିନ, ମୋର୍ ପାସେ ମୋବାଇଲ ନିନ, ନାଇଁ ହେଲେ ମୁଇଁ ଭିଡିଓ କ୍ରିଏଟର ହଉ କି ପଢ଼ବାର୍ କ୍ଷେତ୍ରରେ ହଉ, ମୁଇଁ ସକ୍ସେସଫୁଲ ହେଇଯିମି। କେତନି କେତେ ମୋର୍ ସାଙ୍ଗ ଅଛନ୍, ମତେ କହେସନ୍ କି ମୋର୍ ପାସେ ଭଲ୍ ମୋବାଇଲଟେ ନିନ, ମୋର୍ ପାସେ ଯଦି ପଇସା ଥିତା ବେଲେ ମୁଇଁ ଭଲ୍ ମୋବାଇଲଟେ ଘିନମି ଆଉ ଭିଡିଓ ବନାମି। ଭିଡିଓ ବନାବାର୍ ଲାଗି ହେଲେ ଆମର୍ ମନ୍ ଥିବା ଦରକାର। ଯେନ୍ତା ମୋବାଇଲରେ ହେଲେ ବି ଆମେ କରିଦେମା। ଯେତ୍କି ବେଲେ ମୁଇଁ ଷ୍ଟାର୍ଟିଂରୁ ଭିଡିଓ କରୁଥିନି, ମୋର୍ ପାଖେ ମୋବାଇଲଟେ ଥିଲା, କ୍ୟାମେରା ଟୋଟାଲି ଭଲ୍ ନି ଆସୁଥାଇ। ମୋର୍ ଦାଦାଟେ ଥିଲେ, ତାକର୍ନୁ ମୁଇଁ ମୋବାଇଲ ଆନେ, ଆଉ ତାକର୍ ମୋବାଇଲରେ ଭିଡିଓ କରୁଥିନି, ଆଉ ତାକର୍ ମୋବାଇଲରେ ଏଡିଟ୍ କରମି ଆଉ ମେମୋରିରେ ମୋର୍ ଫୋନ୍କେ ଡେଗୋଥିନି। ଯେତ୍କି ବେଲେ ମୁଇଁ ମେମୋରିରେ 2 GB video ମୋର୍ ଠାନ୍କେ ଡେଗୋଥିନି, ମୋର୍ ଫୋନ୍ର ଷ୍ଟୋରେଜ୍ ଥିଲା 8 GB, 2 GBର ଭିଡିଓ ଯଦି ଡେଗାମି ବେଲେ ଫୁଲ୍ ହେଇଯାଏ। ସେ ମୋବାଇଲରେ ଏକା ମୁଇଁ 1000 ସବସ୍କ୍ରାଇବର କରନି। ମାନେ ବହୁତ ଲୋକ୍ ବାହାନା ଖୋଜସନ୍, ମୋର୍ ପାଖେ ମୋବାଇଲଟେ ନିନ, ମୁଇଁ ଭିଡିଓ କେନ୍ତା ହିସାବେ କରିପାରମି? ସେ ଉପରେ ଆପଣ କାଣା କହେବେ? ଯାହାର ମନ୍ ଥିବା ବେଲେ ସେ ଯେନ୍ତା ମୋବାଇଲ ହେଲେ ବି ଭିଡିଓ କରିପାରବା। ଜୀବନରେ ଏନ୍ତା କେନ୍ସି ଲୋକ୍ ନିନ ଯାହାର ଜୀବନରେ ସମସ୍ୟା ନାଇଁନ। ସମସ୍ତଙ୍କର ଜୀବନରେ ସମସ୍ୟା ଅଛେ, ବାକି ସେଇ ସମସ୍ୟାକେ ଆମେ କେନ୍ତା ହିସାବରେ ଦେଖୁଛୁଁ, କେନ୍ତା ହିସାବରେ ତାହାକେ ଟ୍ୟାକେଲ୍ କରୁଛୁଁ, କେନ୍ତା ହିସାବରେ ସମାଧାନ କରୁଛୁଁ। ସେଥିର୍ଲାଗି ମୁଇଁ ମୋର୍ ଷ୍ଟାର୍ଟିଂରୁ ଏକା ମୋର୍ ଗୁଟେ ଗୋଲ୍ର ଗୁଟେ କି ପଏଣ୍ଟ କରିଛେଁ, ସେଟା ବି କହବାର୍ ଲାଗି ଚାହେମି, ଯେନ୍ଟା ଆଗରୁ ବି କହିଛେଁ। ଆମେ ଯଦି ପ୍ରୋବ୍ଲେମରେ ଧ୍ୟାନ ଦେମା, ତ ଆମକେ ଆମର୍ ଗୋଲ୍ ଦିଶବାର୍ ବନ୍ଦ ହେଇଯିବା, ଆଉ ଆମେ ଯଦି ଗୋଲ୍ ଉପରେ ଫୋକସ୍ କର୍ମା, ତ ଆମକେ ଆମର୍ ପ୍ରୋବ୍ଲେମ ଦିଶବାର୍ ବନ୍ଦ ହେଇଯିବା। ଇ ଜାଗାରେ ଚଏସ୍ ଆପଣମାନଙ୍କର, ଆପଣକେ ଫୋକସ୍ କରବାର୍ କେନ୍ ଜାଗାରେ ଅଛେ, ସମସ୍ୟାରେ ଫୋକସ୍ କରବେ କି ସମାଧାନରେ ଫୋକସ୍ କରବେ। ଯେନ୍ତା ଆପଣ କହିଲେ କି ମୋର୍ ପାଖେ ଫୋନ୍ ନାଇଁନ, ମୁଇଁ କେନ୍ତା କରି କର୍ମି? ଯାହା ତ ଅଛେ ତ ଅଲଗା ଲୋକଙ୍କର ଫୋନ୍ ଆନିକରି ଚଲାଲେ, ଇ ଜାଗାରେ ଟାଇପ୍ ମାରଲେ, ଏଡିଟ୍ କଲେ, ସେଟାକେ ପକେଇଦେଲେ, କଲେ ତ ସମାଧାନ ହେଲା କି ନି? ଆପଣ ସେ ଇ ଜାଗାରେ ଅସୁବିଧା କାଣା ଥିଲା? ଫୋନ୍ ନାଇଁନ। ସେ ଉପରେ ଯଦି ଆପଣ ବେଶୀ ଫୋକସ୍ କରବେ କି ମୋର୍ ପାଖେ ଇଏ ନାଇଁନ, ତ ଆପଣକେ କାଣା ଦିଶବା? ଗୋଲ୍ ଦିଶବା କାଏଁ? ଆପଣଙ୍କର ଯେନ୍ ଗୁଟେ ଲାଇନ୍ଟେ ଧରିଛନ୍, ସେଟା ଦିଶବା ଆପଣକେ? ଆପଣ ସେ ଯିବାର୍ ଲାଇନ୍କେ ଯଦି ଦେଖଲେ, ତାହେଲେ ଇ ନାଇଁନ ବୋଲବାରଟା, ହେଟା ଦିଶବାର୍ ମିଟିଯିବା। ଆଜି ଦିନରେ ମୋର୍ ସମିଆରେ କ୍ୟାମେରାମ୍ୟାନ୍ ନାଇଁନ, ମୋର୍ ସମିଆ ଚାଲିଛେ କି ନି? ଦୃଢ଼ ଇଚ୍ଛା ଶକ୍ତି ରହବାର୍ କଥା। ବହୁତ ଭଲ୍ ଲାଗଲା ନିବେଶ ଦାଦା ଠାନ୍କେ ଆସିକରି। ମୁଇଁ ତ ଭାବି ନି ଥାଇ ଯେ ଦାଦା ମତେ ଏତ୍କି ଟାଇମ୍ ଦେବେ ବୋଲିକରି। ମୁଇଁ ଚେଷ୍ଟା କରୁଛେଁ ନୂଆ ନୂଆ ଜିନିଷ୍ କରବାର୍ ଲାଗି। ଆପଣମାନେ ମତେ ଯଦି ସପୋର୍ଟ କରବେ ବେଲେ ସିଓର ମୁଇଁ ଆଗକେ ଭଲ୍ ଭଲ୍ ଭିଡ଼ିଓ ନେଇକରି ଆସ୍ମି। ଦାଦା, ଯେତ୍କି ବି ଆମର୍ ସବସ୍କ୍ରାଇବର ଅଛନ୍, କାଣା କହେବେ? ନାଇଁ, ଆପଣଙ୍କର ସବସ୍କ୍ରାଇବରକେ ମୁଇଁ ଇଟା କହବାର୍ ଲାଗି ଚାହେମି କି ଆପଣମାନେ ତାଙ୍କୁ ସପୋର୍ଟ କରୁନ୍। ସପୋର୍ଟ ମାନେ ଇଟା ନି ସେ କି ଖାଲି ଭିଡ଼ିଓ ଦେଖିକିରି ସପୋର୍ଟ କରବେ। ସପୋର୍ଟ ମାନେ ହଉଛେ ଇଟା କି ତାଙ୍କୁ ମନୋବଲ ବଢ଼ାବାର୍ ସାଙ୍ଗେ ଯେନ୍ତା କି କହେଲେ କି କିଛି ଲୋକ୍ ହସୁଛନ୍, ସେଇ ନେଇ ହସିକିରି ତାଙ୍କୁ ଜୋସ୍ ଦଉନ୍। ଜୋସ୍ ଦେଲେ ତାଙ୍କର୍ ଜୋସ୍ ଆଉ ବଢ଼ବା। ଆଉ ଯେନ୍ତା କି ମୋର୍ ସମିଆର ପାଖ୍କେ ଆସ୍ଲେ ଆଉ ବି ଅନ୍ୟ କାହାର ପାଖ୍କେ ଯାଇକିରି ସମାଜ ଲାଗି କେନ୍ତା ଭଲ୍ ବାର୍ତ୍ତା ଆନବେ, ସେହି ଉପରେ ଫୋକସ୍ କରବେ। ନା ତ ତାଙ୍କୁ ଯଦି କମେଡି ହିସାବରେ ନେବେ, ତାହେଲେ ସେ କମେଡି ଯାହା ବି ହଉ, ସେଟା ମାନେ ମୁଡ୍ଟା ବଦଲି ଯାସି ଜଣେକର୍। ସେଥିର୍ଲାଗି ଆପଣମାନଙ୍କୁ ଅନୁରୋଧ କି ଉତ୍ସାହ କରୁନ୍। ଆଜି ବହୁତ ଭଲ୍ ଲାଗଲା। ଇଟା ହଉଛେ ମୋର୍ ପହେଲା ଇଣ୍ଟରଭ୍ୟୁ ଦାଦାର୍ ସାଙ୍ଗେ କଲି। ନେକ୍ସଟ ଟାଇମ୍ ମୁଇଁ କାହାର ସାଙ୍ଗେ ଇଣ୍ଟରଭ୍ୟୁ ଭିଡ଼ିଓ ବନାମି ଯେ ଆପଣମାନେ କମେଣ୍ଟ କରବେ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଫେର୍ ଥରେ ନୂଆ ଭିଡ଼ିଓରେ ଭେଟ୍ ପଡ଼ମା।